ହାଏ ଫ୍ରେଣ୍ଡ ମାନେ, ଗୁଡ୍ ମର୍ଣ୍ଣିଂ। ଆଜି ହଉଛେ ଦେଖୁନ୍ ସଂକ୍ରାନ୍ତି ବି ଆଉ ଯେ ଏକାଦଶୀ ବି ଅଛେ। ତ ଆମେ କରୁଛୁଁ ଡାଲମା। ଡାଲମାରେ ଦେଖୁନ୍ ଜିରା ଆଉ ଯେ ଏଟା ଶୁଖା ମିର୍ଚା କରି ଭାଜି ଦିଆ ହଉଛେ। ଆଉ ଏଟା ଡାଲମା ବସିଛେ। ଡାଲମାରେ ଦିଆ ହେଇଛେ ସବୁ ପନିପରିବା, ଆଲୁ, ମାଖନ୍, ବାଇଗନ୍, ତାପରେ ଗାଜର୍, ଫୁଲକୁବି ଯାହା ଥିଲା ସବୁ ଦିଆ ହେଇଛେ। ଆଉ ତାପରେ ଡାଲମା ତ ବସିଛେ ସିଆଡ଼େ, ମୁଇଁ ଶାଗ୍ ଟିକେ କାଟ୍ସି ବୋଲି। ଆଜି ଲାଲ୍ ଭାଜି ଆନିଥିଲା, ତ ଲାଲ୍ ଭାଜି ଖାଇଲେ କହେସନ୍ ସେଟା ବି ବ୍ଲଡ଼୍ ହେସି ଲାଲ୍ ଭାଜି ଖାଇଲେ ବୋଲେ। ତ ମୁଇଁ ଲାଲ୍ ଭାଜି ଭାଜବା ଏଇଟା ବାଛୁଛେଁ, ଏଇଟା ବାଛି ଦଉଛେଁ ବି, ଟିକେ ଟିକେ ଘାଁସ୍ ଘୁଁସି ଅଛେ, ବାଛି ଦଉଛେଁ ବି ଆଉ କାଟି ଦଉଛେଁ ବି। ମୁଇଁ ଏକ୍ଚୁଆଲି କେଭେ ଶାଗ୍ ସୁଗି ବି ନାଇଁ ବଛା ବୁଛି କରୁଥାଇ। ଏବେ ଟିକେ ଟିକେ ସବୁ ଘରର୍ କାମ୍ ମାନେ ଟିକେ ଟିକେ କରୁଛେଁ, ଘରେ ଅଛେଁ ବେଲେ, ନାହେଲେ ମୁଇଁ ଏକ୍ଚୁଆଲି ନାଇଁ କରୁଥାଇ କିଛି ବି। ତ ମତେ ଇଟା ସବୁ କଲା ବେଲକେ ଟିକେ ଟାଇମ୍ ବି ଟିକେ ବେଶୀ ବେଶୀ ଲାଗ୍ସି। ନାହେଲେ ପୁରା ଟିକିନିଖି କରି କରସି। ଯେ ମାନେ ସବୁବେଲେ କରୁଥିବେ, ଅଭ୍ୟାସ୍ ହେଇଯାଇଥିସି ନ, ତ ଜଲ୍ଦି ଜଲ୍ଦି ହେଇଯିବା। ମୋର୍ ଅଭ୍ୟାସ୍ ନାଇଁ, ତ ମତେ ଟିକେ ଟାଇମ୍ ଲାଗ୍ସି ସବୁ କରବାର୍ ଲାଗି। ତ ଯେହେତୁ କି ଆଜି ହଉଛେ ଏକାଦଶୀ ବି ଆଉ ସୋମବାର ବି, ତ ଏଟାକେ ଆମେ ପିଆଜ୍ ଫିଆଜ୍ ନାଇଁ ଦଉଁ ଆଉ ସାଧା ଏକା ସୁର୍ଷୋ ମିର୍ଚା ଦେଇକରି ଖଡି ଦିଆହେବା। ଦେଖୁନ୍, ହେଇଗଲା ମୋର୍ ରେଡ଼ି ଶାଗ ଆଉ ବାଇଗନ୍କେ କାଟିଦେଲି।